ଆଜି ଆମେ ଶିଖିବା ଟୁ ଡିଜିଟ୍ ବର୍ଗ କିମ୍ବା ସ୍କୋୟାର କେମିତି ବାହାର କରିବା, ହେଲା। ଟୁ ଡିଜିଟ୍ 11ରୁ ନେଇକି 99। ମୁଁ ଏଇଠି ଅଲଗା ଅଲଗା ଟ୍ରିକ୍ ହିସାବରେ ବତେଇବି। ଗୋଟେ ଟ୍ରିକ୍ରେ କେବେ ବି ବାହାରିବ ନାହିଁ, ହେଲା। ମୁଁ ଏଇଠି ଏଇ ମୋ ଟ୍ରିକ୍ରେ, ମାନେ ଏଇଠି ମୁଁ ଲେଖି 11ରୁ ନେଇକି 19 ଯାଏ, ଏଇଟା ଗୋଟେ ଟ୍ରିକ୍ ହେଇଗଲା। ଆଉ ଗୋଟେ ହେଇଗଲା 21ରୁ 99 ଯାଏ, ଏଇଟା ଗୋଟେ ଟ୍ରିକ୍ ହେଇଗଲା। ଆଉ ଗୋଟେ ଲେଖିଦେଇଛି, ଶେଷରେ 5 ଥିବ ହେଲେ କେମିତି ବାହାର କରିବା। ଏଇଟା ପୁରା ସହଜ, ଏଇଟା ପୁରା ସହଜ। ହେଲେ ଗୋଟେ ଗୋଟେ ଟ୍ରିକ୍ ହିସାବରେ ବାହାର କରିବା। ହେଲେ ମୁଁ ବୁଝାଉଛି। ଏଇଟା ଫାଷ୍ଟ 1 ନମ୍ବର ବାହାର କରିବା। ହେଲେ ଦେଖ, ଭିଡ଼ିଓ ଲମ୍ବା ହେଇଯିବ କହିକି ଆମେ ଦୁଇ ଦୁଇ, ମାନେ ଦୁଇ ଦୁଇଟା ଟ୍ରାଏ କରିବା, ଦୁଇ ଦୁଇଟା କରିକି ଦେଖିବା, ହେଲା। ମନେ କରାଯାଉ ଆମେ ଏବେ ନେଲୁ 11। 11, ୟାର ସ୍କୋୟାର କେମିତି ବାହାର କରିବା? ହେଲା, 11କୁ 11 ଏଇଠି ଲେଖିଲୁ, ପ୍ଲସ୍ ଲାଷ୍ଟ ବାଲା 1କୁ ଆମେ ଏଇଠି ଲେଖିଲୁ, ହେଲେ କେତେ? ୟାକୁ ଯୋଗ କଲେ କେତେ ହେବ? 12। 12 ହେଲା, ସରି, 12 ହେଲା। ହେଲେ ଆମେ କ'ଣ କରିବା? ୟାର ସ୍କୋୟାର ବାହାର କରିବା। ୟାର ସ୍କୋୟାର, 1ର ସ୍କୋୟାର କେତେ? ସେ 1 ବାହାରିଲା। ଆଉ ଗୋଟେ ନେଲୁ ଆମେ 14। ଏଠି ଧ୍ୟାନ ଦେବ, ହେଲା। ତମେ 11ରୁ 19 ଯାଏ କିମ୍ବା 20 ଯାଏ ବାହାର କରବ ନା, ହେଲେ ଆମ ଆନ୍ସର ସଂଖ୍ୟା ହେଉଥିବା ତିନିଟା, ତିନିରୁ ଅଧିକ ନାହିଁ, ଚାର ନାହିଁ, ତିନିଟା, ତିନିଟା, ହେଲା। ହେଲେ ଆମେ ଏବେ 14ଟା କରିବା, ହେଲା। 14, ୟାର ସ୍କୋୟାର। ଆମେ 14କୁ ଏଇଠି ଲେଖିଲୁ, ହେଲା। ଆଉ ଲାଷ୍ଟ କେତେ ଅଛି? 4। ଏ ସଂଖ୍ୟାକୁ ଆମେ ଏଇଠି ଲେଖିଲୁ 4, କେତେ ହେଲା? 18। 18 ହେଲେ ୟାର ସ୍କୋୟାର କେତେ ହେଉଛି? ଖାଲି 4ର ସ୍କୋୟାର କେତେ ହେଉଛି? 4 ଚଉକୁ 16। ଏଠି 16 ଲେଖ ନାଇଁ, ତମେ ଭାବୁଥିବ ଏଇଟା ଏମିତି ହେବ ନାହିଁ। ଏଇଟା ହେବ କେମିତି ଲେଖିବ ଜାଣିଛ? ଏଇ 16କୁ କେମିତି ଲେଖିବ ସେଇଟା ଭଲ କି ଧ୍ୟାନ ଦିଅ। ମୁଁ କହିଥିଲି କ'ଣ, ତିନିଟା ସଂଖ୍ୟା ହେଇଥିବ। ଏଇଟା ମୁଁ 16, ମାନେ ଏଇଠି ଚାରିଟା ଅଛି ନା, ହେଲେ ତିନିଟା ସଂଖ୍ୟା ହେଇଥିବ, ହେଲେ ଆମେ 16କୁ କେମିତି ଲେଖିବା? କେମିତି ଲେଖିବା? ଏଇଟା 16 ହେଲା, ଗୋଟେ ଘର ଛାଡ଼ିକି, ମାନେ 16 ମାନେ 6କୁ ଏଇଠି ଲେଖିଲେ, ଗୋଟେ ଘର ଛାଡ଼ିକି 16କୁ ଆମେ ଏମିତି ଲେଖିବା। ଏଇଠି ଗୋଟେ ଘର ଛାଡ଼ିକି 1, ଏଠି 6 ଲେଖିଲେ ଏଇଟା 1 ହେଇଗଲା। ୟାକୁ ଆମେ ଯୋଗ କରିବାରେ ସହଜ ହେବ। ଏଇଟା 6, ଏଠି 8, 1 9, ଏଠି 1, ଏଇଟା ଆନ୍ସର ବାହାରିଲା। ଏଇଟା ସରିଲା, ୟାର କାମ ସରିଲା, ୟାର ଟ୍ରିକ୍ ସରିଲା। ଦୁଇ ଦୁଇଟା କରିକି ଦେଖିବା, ହେଲା, ଦୁଇ ଦୁଇଟା। ନହେଲେ ଭିଡ଼ିଓ ଲମ୍ବା ହେଲେ ଦେଖିବାରେ ତୁମକୁ ଭଲ ନାଇଁ ଲାଗବ ନା। ସରିଲା। ଏବେ ଆମେ 2 ନମ୍ବର, 2 ନମ୍ବରଟା କେମିତି କରିବା, ହେଲା। 2 ନମ୍ବରଟା ମନେ କରାଯାଉ ଆମେ 21 ନେଲେ, 21 ନେଲେ, ୟାର ସ୍କୋୟାର ବାହାର କରିବା, ହେଲା। ହେଲେ କେମିତି ବାହାର କରିବା? ଏଇଟା ଦୁଇଟା ଘର ଦେବା, ହେଲା, ଦୁଇଟା। ହେଲେ ଗୋଟେ ଘରରେ ଦୁଇଟା ସଂଖ୍ୟା ହେବ, ଏଇଠି ଦୁଇଟା ସଂଖ୍ୟା ହେବ, ଏଇଠି ଦୁଇଟା ସଂଖ୍ୟା ହେବ। ହେଲେ ଏଇଠି ଆନ୍ସର ନା ଚାରିଟା ବାହାରିବ, ଚାରିଟା ସଂଖ୍ୟା। ଏଇଟା ପାଞ୍ଚଟା ବାହାରି ପାରିବ ନା, ଏଇଠି କେବଳ ଚାରିଟା ସଂଖ୍ୟା ବାହାରିବ ଆନ୍ସର, ହେଲା। କିନ୍ତୁ ଏଇ ଘରେ ଦୁଇଟା, ଏଇ ଘରେ ଦୁଇଟା, ହେଲେ କେମିତି ବାହାର କରିବା ଆସ ଦେଖିବା। ଏଇଟା ଗୋଟେ, ଏଇଟା ଗୋଟେ, ହେଲା। ୟାର ସ୍କୋୟାର, ଖାଲି 2ର ସ୍କୋୟାର କେତେ ଅଛି ଆମର ପାଖରେ? 2 ଦୁନେ 4। ତମେ କହିଥିଲ ଏଇଟା ତ ଗୋଟେ ହେଲା, ଆଉ ଗୋଟେ କାହିଁ ଗଲା? ହେଲେ ଆମେ ଏଠି 0 ବସେଇଦେବା, ହେଲା, ଏଇଟା ହେଇଗଲା। ଆଉ ଏଇଟା 2ର ହେଲା, ଏବେ ଆମେ 1ର ସ୍କୋୟାର କେତେ? ସେଇ 1, ଏଇଟା ବି 0 ବସେଇଦେବା, ହେଲା। ଏଇଟା ଦୁଇ ଦୁଇଟା ହେଇଗଲା ନା, ଚାରିଟା ସଂଖ୍ୟା ହେଇଗଲା। ହେଲେ ଆମେ କେମିତି କରିବା ଏଇଟା ଯୋଗ, ମାନେ ୟାର ଯୋଗ କେମିତି କରିବା? ହେଲେ ଆମେ ଏବେ ଆମ କରିବା ୟାକୁ ଆଉ ୟାକୁ ଆଉ ୟାକୁ ଇଣ୍ଟୁ କରିଦେବା। 2 ଇଣ୍ଟୁ 1 ଇଣ୍ଟୁ 2 କେତେ ହେଲା? 2 ଏକେ 2, 2 ଦୁନେ 4, ସେ 4। ହେଲେ ଆମେ 4କୁ କେମିତି ଲେଖିବା? ଏଇଠି 4 ଲେଖିଦେବା, ଗୋଟେ ଘର ଛାଡ଼ିକି 4କୁ ଲେଖିବା। ହେଲେ ଏଇଠି ଆସିଲା କି ନାହିଁ? ଗୋଟେ 0ର ମିନିଂ ଆସିଲା ନା? ସେମିତି ହିଁ ଏଇଟା ଏବେ ଆମେ ଯୋଗ କରିବା। ଏଇଟା 1, ଏଇଟା 4, ଏଇଟା 4, ଏଇଟା 0। ମୁଁ କହିଥିଲି ଚାରିଟା ସଂଖ୍ୟା, କିନ୍ତୁ ଏଇଠି ମାନେ ଆମର 0ର କିଛି ମୂଲ୍ୟ ନାହିଁ ନା, ସେଥିପାଇଁ ଆମେ 0 ନାଇଁ ଲେଖିକି 4 4 1 ଏମିତି ଲେଖିବା, ଏମିତି ଲେଖିବା। ଏଇଟା ହେଇଗଲା, ହେଲା। ଆଉ ଗୋଟେ ବାହାର କରିକି ଦେଖୁଛି, ତମେ ନାଇଁ ବୁଝିଥିବ। ଆମେ ଏବେ ନେବା କେତେ? ମନେ କରାଯାଉ ଆମେ ନେଲୁ, କେତେ ନେବା? 44। 44 ନେଲେ, ହେଲା। ହେଲେ ଏମିତି ଘର ବନେଇଲୁ। 4 ଚଉକୁ 16, ଏଠି 16, ୟା କେତେ? 4 ଚଉକୁ 16। ଏଠି ଆସିଗଲା ନା? ଏଠି ଦୁଇଟା ସଂଖ୍ୟା ଆସିଲା, ମାନେ 0 ବସେଇକି କିଛି ଲାଭ ନାହିଁ। ଦୁଇଟା, ମାନେ ଗୋଟେ ଘରେ ଦୁଇଟା ସଂଖ୍ୟା ଆସିବ ନା, ହେଲେ ଆମେ କେମିତି କରିବା? ହେଲା, ଏଟା ହେଲେ ଦୁଇ ଦୁଇଟା ବସିଗଲା ଗୋଟେ ଗୋଟେ ଘରେ, ହେଇଗଲା। ତାରପରେ ଆମେ ଏଇଟା କେମିତି କରିବୁ? ସେମିତି ସେମ୍ 4 ଇଣ୍ଟୁ 4 ଇଣ୍ଟୁ 2, ୟାକୁ, ୟାକୁ, ୟାକୁ ଗୁଣନ କରିଦେବୁ। 4 ଚଉକ 16, 16 ଦୁନେ 32, 16 ଦୁନେ 32, 32 ବାହାରିଲା। ହେଲେ 32କୁ ଆମେ ସେମିତି ଲେଖିବା, ଗୋଟେ ଘର ଛାଡ଼ିକି। 6, 2, 3, 3 ଆର୍ 6 କେତେ? 9, 1 ବାହାରିଲା। ଏଟା ବୁଝିପାରିଲ? ଏଟା ବୁଝିପାରିଲ, ହେଲା। ଏବେ ଆମେ ବାହାର କରିବା, ଶେଷରେ 5 ଥିବ ହେଲେ କେମିତି ବାହାର କରିବା, ହେଲା। ଏଇଟା ମୁଁ କହିଥିଲି, ଏଇଟା ଅତି ସହଜ, ପୁରା ଅତି ସହଜ। ମନେ କରାଯାଉ ଲାଷ୍ଟ ସଂଖ୍ୟା ଟୁ ଡିଜିଟ୍ରେ ଆମର କେତେ? 25 ଅଛି, 15 ଅଛି, 35 ଅଛି, 45 ଅଛି। ହେଲେ ଆମେ ତିନିଟା ଦେଖିବା ନା ବାହାର କରିକି। ହେଲେ ଆମେ ନେଲେ କେତେ? 15। କେତେ ନେଲେ? 15। 15 ନେଲେ, ହେଲା। ହେଲେ ଆମେ ଲାଷ୍ଟ ସଂଖ୍ୟା 5 ଅଛି, 5ର ସ୍କୋୟାର କେତେ? 25। ଆମେ ଜାଣିଛୁ 25। ଆଉ 1, ଏଠି 1 ଅଛି, 1ର ବଡ଼ ସଂଖ୍ୟା କେତେ? 2। 2କୁ ଆମେ ୟାର ସାଙ୍ଗରେ ଗୁଣନ କରିବା, 2 ଏକେ 2, ଏଟା ବାହାରିଲା ଆନ୍ସର। ଆଉ ଏବେ ଆମେ ବାହାର କରିବା 25ର, 25ର ଭ୍ୟାଲୁ। ଆମର ଏଇଟା ଜାଣିଛୁ, ଲାଷ୍ଟ ସଂଖ୍ୟା ନେବା ଆମେ, 5 ପଞ୍ଚ 25, ୟାର ସ୍କୋୟାର ହେଲା 25 ବାହାରିଲା। 2ର ବଡ଼ ସଂଖ୍ୟା କେତେ? 3। 3 ଦୁନେ 6, ଏଟା ହେଲା ଗୋଟେ ଆନ୍ସର। ଏଟା ବାହାରିଲା। ପୁରା ଅତି ସହଜ, ବୁଝି ପାରିଲ ମାନେ ଅତି ସହଜ ମୁଁ କହୁଛି। ତମେ ଭାବୁଥିବ ନା ଗୋଟେ ଟ୍ରିକ୍ରେ ସବୁଟା ବାହାରି ହେବ ନା, ସେଥିପାଇଁ ମୁଁ ସଜାଡ଼ି ସଜାଡ଼ି କରି ଲେଖିଦେଇଛି। ଆଉ କେତେ ଦୂରରେ କେନ୍ଟା ବାହାରିବ କେନ୍ ଟ୍ରିକ୍ରେ, ଆଉ କେତେ ଦୂରରେ କେନ୍ଟା ବାହାରିବ କେନ୍ ଟ୍ରିକ୍ରେ, ତମେ ସେଥିପାଇଁ। ଆଉ ମୁଁ ଏଇଟା ମାନେ 5 ଥିବା ହେଲେ କେମିତି, ଏଇଟା ପୁରା ଡାଇରେକ୍ଟ ତମେ ଦେଖିଲ ମାନେ 5 ଅଛି ଲାଷ୍ଟ, ମାନେ ଆମେ କେମିତି ବାହାର କରିବୁ? ଟୁ ଡିଜିଟ୍ରେ 5 ଅଛି ମାନେ ଆମେ ସେ କେମିତି ବାହାର କରିବୁ, ସେଥିପାଇଁ ମୁଁ ଏଇଟା ଗୋଟେ ଟ୍ରିକ୍ ବତେଇ ଦେଇଛି। ହେଲେ ଆଉ ଗୋଟେ କରିକି ଦେଖିବା, ହେଲା, 25 ମାନେ 35ର ନେବା। 35ର ସେଇ 5 ପଞ୍ଚ 25 ହେଲା। ଆଉ 3ର ବଡ଼ କେତେ ଅଛି? 4, 4 ତିରି 12।